ହ୍ୟାଲୋ ଗାଇସ୍, ନମସ୍କାର। ଆପଣମାନେ କେନ୍ତା ଥିବେ? କାଁ ହେଲା ଯେ ଏତେ ବେଲ୍ ଭିଡ଼ିଓ ନି ଛାଡ଼ବାର୍ ବୋଲି ଭାବୁଥିବେ। ତ ବର୍ଷା ପାଗ ହେବାର୍ ଯୁଗରୁ ମୁଇଁ ଛାଡ଼ି ନି ପାରନି ଭିଡ଼ିଓ। ତ କରେଣ୍ଟ ବି ନି ଥାଇ, ବାହାର୍ ଭାଟିର୍ କଥା ତ ଜାଣିଛ ଆପଣମାନେ। ତ ଦେଖି ପାରୁଥିବେ, ବର୍ଷା ବହୁତଟେ ହେଇଯାଇଛେ। ତ ଝରି ମାନେ କବର୍ ମାନେ ବହୁତ ଢାପି ନେଇଛନ୍ ସବୁ କିଛି। ଦେଖି ପାରୁଥିବେ ଚାରିଆଡ଼କେ। ଆର୍ ମେଘ ଯେନ୍ତା କରିଛେ ଯେ ତ ବାପରେ କହନି ନ, ପୁରା କେତନି କେତେ ମେଘ କରିଛେ। ଆର୍ ଭୁରି ଭୁରି କରି ଆନୁଛେ। ତ ଦେଖି ପାରୁଥିବେ, ଏଇଟା ମୋର୍ ଛୁଆକେ ବି ଧରିଛେ। ହାଏ କରିଦେ ନେହା, ହାଏ, ହାଏ, ହାଏ କରିଦେ ବେଟା, ହାଏ। ତ ଖୁବ୍ ଲାଜେଇ ହେଇଯାଉଛେ ଆମର୍ ନାନୀଟା ସମସ୍ତେ ମୋବାଇଲ କ୍ୟାମେରାକେ ଦେଖିକରି। ତ ରହ, ଆଗକେ ଦେଖଉଛେଁ ତମକେ ପଛାଡ଼ର କ୍ୟାମେରା କରିକରି। ତ ଏଇଟା ଦେଖ, ଝରି ମାନେ ଢାପି ନେଇଛୁଁ ସବୁ କିଛି ପୁରା ସବୁ। ଏଇଟା ଦେଖୁଛ କି ନି, ଭାଟିକେ ପୁରା ଚାରିଆଡ଼କେ ଦେଖ ଯେ କବର କବର ଏଖା ଢାକି ନେଇଛନ୍। ମେଘ ଦେଖୁଛ କି କେନ୍ତା କରିଛି ଖାଲି ଯେ ପୁରା ବୁଆଗୋ, ଦେଖିଦେଲେ ତ ଇହାଦେ ଦେଇଦେବା ନା ଲେଖା ଲାଗୁଛେ। ଲେକିନ୍ ଟିକେ ଟିକେ ଭୁରି ଭୁରି କରୁଛେ ଆର୍ ଫେର୍ ଢାପୁଛେ। ଲେକିନ୍ ଦିନେ ବହୁତ ବର୍ଷା ହେଲା କେତନି କେତେ ଯେ, ସେ ଦିନନୁ କରେଣ୍ଟ ଯାଇଛେ ଯେ ପୁରା ଇହାଦେ ଦିନ ତକ୍ ଆସବାର୍ ନି ତାଲି। ତ କରେଣ୍ଟ ଯିବାର କାରଣରୁ ଏଖା ମୁଇଁ କିଛି ଭିଡ଼ିଓ ବନେଇ ନି ପାରନି। ତ ଇନୁ ଇଆଡ଼କେ କରେଣ୍ଟ ବନା ହଉଛେ, ବନେଇ ସାରିଲେ ଚାର୍ଜିଂ ବସେଇ ବସେଇ ଆଗକେ ଭିଡ଼ିଓ ମାନେ ବନାମି। ତ ଇଟ୍ ମାନେ ପିଟଲାଟା ମାନେ ଇଟା ଢପା ହେଇଛେ ସବୁ, ତଲର୍ ଇଟ୍ ମାନେ, ଉପରର୍ ଇଟ୍ ମାନେ ବି ଢପା ହେଇଛେ ସବୁ କିଛି। ସେ ଆଡ଼କେ ବାଢ଼ା ଅଛେ, ଏଟା ଦେଖି ପାରୁଥିବେ। ତାର ଆର୍ ହାଡ଼େ ଅଧା ଲୋକ୍ ଇଟ୍ ମାନେ ବେଟୁଛନ୍, ସିଆଡ଼କେ ଆରା ବନଉଛନ୍, ସେଇଟା ବୋବା ଗୁଟେ ଦେଖ। ତ ସଖାଲୁ ଆଏଜ୍ ବହୁତ ବର୍ଷା ହେଲା, ତ ଢାକି ଦେନୁ ଅଧା। ତ ଚାଲ ଘର୍ ଆଡ଼ର୍ ସିନ୍ ଦେଖାମି କେନ୍ତା ଅଛେ। ଏଟା ଦେଖୁଛ କେନ୍ତା ପାନି ମାନେ ଭରି ନେଇଛେ ଯେ ଏଇଟା ପୁରା ପାଲ୍ ମେନ୍ତେ ବି। ଇଆଡ଼େ ବି ଇଟା ଭରିଛେ ଗୁଟେ ଗୁଟେ ଖଲାନୁ, ସବୁ ଖଲା ତି ଏଖା ଏନ୍ତା ହେଇଛେ। ଇଆଡ଼େ ଇ ବୋବା ଢାକୁ, ଇଟା ଆରା ବନଉଛନ୍, କେନ୍ତା ଆରା ବନାସନ୍ ଯେ ଚାଲ ଦେଖାମି ତମକେ। ଦେଖି ପାରୁଥିବେ ଏଇଟା କେନ୍ତା ଆରା ବନଉଛନ୍, ଖାଲ୍ କୁଡ଼ି କୁଡ଼ି ବନଉଛନ୍। ସିଆଡ଼କେ ଛୁଆମାନେ ହେଟା ଖେଲୁଛନ୍। ସେ ବାଟ୍ ଏଇଟା ହେଲା ଡ୍ରମ୍, ପାନି ଭରବାର୍ ଡ୍ରମ୍। ହାଡ଼େ ଭାଟି ତି ଢାକା ଢୁକି ଚାଲୁଛେ। ସେଟା ଟାକି ଅଛେ। ଇଟା ଆମର ଗୁଡସି ମାନେ ଅଛେ ସବୁ କିଛିଟା। ତ ଆମର ଘର ଦୁଆର ମାନେ ତ ଦେଖିଥିବ କେତେ ଅବସ୍ଥା ହେଇଛେ ପୁରା। ଇଟା ହଉଛେ ବାହାର ଭାଟିର୍ ଗୁଡସି ମାନେ। ତ ଦେଖି ପାରୁଥିବେ, ଇଟା ଆମର ଘର ହେଲା ଇନରଟା। ବସି ନେଇଛନ୍ ସବେ ନାନୀ ବହେନ୍ ମାନେ। ଦେଖି ପାରୁଥିବେ ଇଟା ସିନ୍। ଇଟା ଭାଟି ତି ଇଟ୍ ଲୋଡ୍ କରୁଛନ୍, ଲୋଡ୍ ପାଲ୍ ଢାକି ଦେଲେ ଭାଟିକେ, ଆର୍ ଟ୍ରାକ୍ଟର ତି ଯୁଗରେ ନଉଛନ୍। ତ ଆମର ଛୋଟ କୁରିଆକେ ମୁଇଁ ପଲେଇ ଆଇନି ନା। ଭିଡ଼ିଓଟାକେ ଲାଇକ୍ କରବ, ସେୟାର କରବ, ଆର୍ କମେଣ୍ଟ ମାଧ୍ୟମରେ କହେବ ଯେ କାଁ କାଣା ନି ଦିଶଲା ନାନୀ ବହେନ୍। ଛୁଆମାନେ ହାଏ କରିଦିଅ, ଲାଇକ୍ କରବ, ସେୟାର କରବ, ଆର୍ ଫଲୋ କରବାଟା ନାଇଁ ଭୁଲବ।